କଥା, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇ କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ ଶୁକ୍ରବାର, ତାରିଖ ହେଲାନ 24 ତାରିଖ। ତ ଇଟା ହଉଛେ ଗୁଡ୍ ଇଭିନିଂ ଆଉ ସନ୍ଧ୍ୟା ବେଲର ଟାଇମ୍। ଦେଖୁନ୍, ଛୁଆ ପିଲା କେନ୍ତା କରୁଛନ୍ ଯେ ବ୍ରସ୍ ଆଜି ପୁରା ଗିଲାକେ ସେ ମୋର୍ ଭାଞ୍ଜି ନେ ସେମାନେ ଫାଡ଼ି ବି ଦେଲେନ ଛୁଆମାନେ। ତ ଇଟାକେ ରଖି ଯାଉଛନ୍ ତାର୍ ମା'କେ, ହେଲେ ପିଟିବେ ତାର୍ ମା'ଟା। ଦେଖୁନ୍ କେନ୍ତା କରୁଛନ୍। ଆଦ୍ୟାର ବାପା ଦେଖୁନ୍ ଫୋନ୍ କରିଛନ୍, ତ କଥା ହଉଛେ କେନ୍ତା ଟିକେ ଶୁନୁନ୍ ସେ। ସେ ଆଦିକେ କହେଲା କି ନା ବଏଲା, ଇ କଥା ହଉଛେ। କେନ୍ତା ରଡୁଛେ ଦେଖୁନ୍, ଆର୍ କଥା ହଉଛେ। ଆର୍ ରନ୍ଧା ହଉଛେ, ତାଲି ଅଧା ତିଆର୍ ସରିଲାନ। କିଏ ରେ? ଭାଇ। ଓଇ, ଭାଇ। ତାର୍ କାକାର ପୁଅ କଥା ହଉଛେ କେଁ, ସେ ବି ସେ ଆଦିର ବି ଛୋଟି ଛୁଆ। ହେଥିର୍ଲାଗି ଦେଖୁନ୍ କେନ୍ତା କଥା ଲାଗୁଛନ୍। ତ ଚାଲୁନ୍ ଦେଖମା, ରନ୍ଧା ବଢ଼ା ହଉଛେ, ଆଜି ଚିକେନ୍ ହେଇଛେ। ଆମେ ରାନ୍ଧି ସାରିନୁ, ରୁଟି ଭାତ ତରକାରୀ ହେଲାନ, ଦାଏଲ୍ ବି ହେଲାନ। କେନ୍ତା ହଉଛନ୍ ଖାଲି ଛୁଆମାନଙ୍କୁ ଟିକେ ଖାଲି ଦେଖୁଥିବେ। ଆଜି ଏଟା କାଣା କରୁଛୁ? ହେଟା ମାଉଁ? ହେଟା କାଣା ମାଉଁ? କାଣା ଏଟା? ମାଉଁ? ମାଉଁ, ଦେଖ ତ ଇଆଡ଼େ। ଥୁଇ ଦିଅ, ଥୁଇ ଦିଅ, ଇଟା ଆଦିରଟା, ବ୍ୟାଗ୍ ଆଦିରଟା, ଥୁଇ ଦିଅ, ଥୁଇ ଦିଅ। ଆଦିରଟା ଇଟା, ଥୁଇ ଦିଅ ଧନ। ଥୁଇ ଦେ, ଥୁଇ ଦେ, ଥୁଇ ଦେ, ଆଦି ପାଠ ପଢ଼ି ଯିବା। ଆଦି ପାଠ ପଢ଼ି ଯିବା। ଥୁଇ ଦିଅ। ଆଦ୍ୟା, ଆଦ୍ୟା, କାଁ କରୁଛୁ? ଟିକିଲି ମାଖୁଛୁ? ହଁ, ଟିକିଲି ମାଖ, ମାଖ, ଟିକିଲି ମାଖ। ଭେରି ସୁନ୍ଦର ଦିଶୁଛେ ଟିକିଲି। ଦେଖ କେନ୍ତା ମାଖୁଛନ୍ ଆଦ୍ୟା ଆଉ ମିଲ୍କି। ମିଲ୍କି ରେ, ଇଆଡ଼କେ ଦେଖା, ଇଆଡ଼କେ, ଇଆଡ଼କେ, ଇଆଡ଼କେ। କିନ୍ଦ୍ରି କିନ୍ଦ୍ରି ଖାଲି ବୁଲୁଛେ। ସୁନ୍ଦର ଦିଶଲା। ଟିକେ ଦେଖୁନ୍ ତ। ଏ ଦେଖୁନ୍ ତ, ମୁହଁ ଦେଖୁନ୍। ଏଲାନି। କେନ ଲୁକିଛ ରେ? ଦେଖ ତ କେନ୍ତା ଯାଇଛନ୍ ଭିତରକେ ଯେ। ପଲେଇ ଆସ, ପଲେଇ ଆସ, ଏନ ମୂଷା, ମୂଷା। ମୂଷା ଅଛି, ମୂଷା, ମୂଷା। ଆସ, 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 ଆସ। ତ ଛୁଆ ଖେଲା ସରଲା। ଇଟା ଦେଖୁନ୍, ଫେର୍ ମାଂସ ବସାଇଦେଲା, ତ ସାଇଡ଼୍କେ ଟିକେ ମୁଇଁ ଫେର୍ ଦେଖି ଆସ୍ଲି। ଇଟା ପୁରା କଣ୍ଟିନ୍ୟୁ ହେବା ସକାଲ ପୁଆ ତକ୍ ଭିଡିଓଟା। ତ ଚାଲୁନ୍, ଭିଡିଓ କଣ୍ଟିନ୍ୟୁ କରିଥାଉଁ। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲରେ ଥିବେ। ଆର୍ କାଲିର ସନ୍ଧ୍ୟାର ଭିଡିଓରୁ ମୁଇଁ ଆଜି କଣ୍ଟିନ୍ୟୁ କରିଛେଁ ଭିଡିଓକେ। ଆର୍ ଦିନ ଯାକ ମୁଇଁ ଆରମ୍ଭ କରି ନାଇଁ ପାରଲି, ଭିଡିଓ ନାଇଁ କରିନ। ତ ଇଟା ଦେଖି ଛୁଆମାନଙ୍କୁ ସମସ୍ତଙ୍କୁ ବଟେଇ ସାରଲି। ଆଉ ଇଟା ଦେଖୁନ୍, ଇ ଦୁହି ଲୁକ ମୁଇଁ ସେଠାନେ ଭିଡିଓ କଲାକେ ଇମାନେ ଫେର୍ ଇଟା ଆସିଛନ୍। ମୋର୍ ଡ୍ରେସିଂ ଟେବୁଲ୍ ନିକେ ଦେଖୁନ୍, ଆଇଛନ୍ ଆର୍ କେନ୍ତା ଡ୍ରେସିଂ ପେଣ୍ଟିଂ ହଉଛନ୍, ଟିକେ ଦେଖୁନ୍ ଛୁଆମାନଙ୍କୁ, ଦେଖୁନ୍। ଏ କାଣା କହୁଛ ଏଟା? କାଣା କହୁଛ? ଇଆଡ଼େ ଦେଖ, ଇଆଡ଼େ ଦେଖ, ମିଲ୍କି, ଇଆଡ଼େ ଦେଖ। ଏଟା କାଣା? ଦର୍ପଣ ବାହାର କରେଇଛନ୍, ଛୋଟ୍ ପନିଆ ବାହାର କରେଇଛନ୍, ନାଣ୍ଡି ମାନେ ଦେଖୁନ୍ କେନ୍ତା ହଉଛନ୍ ସେମାନେ, ଡ୍ରେସିଂ ପେଣ୍ଟିଂ କରୁଛନ୍। ଚାଲ ଯିମା, ଇନେ ଯଦି ଥିବ ତ ମୋର୍ କାମ୍ ସିଆଡ଼େ ଫେର୍ ନାଇଁ ରହି ହୁଏ। ତ ମୁଇଁ ବି ଦାଏଲ୍ ଦୁଲା ସବୁ ରାନ୍ଧି ସାରିଲିନ, ଦାଏଲ୍ ଟା ଓହ୍ଲେଇଛେଁ ଖାଲି। ଆଉ ଭାତ ନି ରାନ୍ଧବାର୍ ତାଲି ହେଇ, ବାକି ସବୁ ଚାହା ପାନି ପିଆ ସରିଛେ। ଛୁଆମାନେ ଇହାଛିନେ ସ୍କୁଲ୍ ଯାଇ ସାରିଲେ ତାପରେ ଯାଇକି ରନ୍ଧା ବଢ଼ାଟା ଆମେ ଷ୍ଟାର୍ଟ କରସୁଁ। ତ ଘର୍ ଦ୍ୱାର୍ ସଙ୍କିବା ନାଇଁ କାଲି ଯେନ୍ତା ପକେଇଛନ୍ ଯେ ସବୁ ଜିନିଷ୍ ଇଆଡ଼୍ ସିଆଡ଼୍ କରୁଛନ୍ ଛୁଆମାନେ, ପଢ଼ି ପୁଆ କରି ଯାଇଛନ୍। ଟିକେ ମୁଇଁ ସଙ୍କିସି, ତାପରେ ଯାଇକି ଆଜି ଜାଣା ବି ହେବା ଆପଣମାନଙ୍କର ସାଙ୍ଗେ ସେୟାର କରମି। ହେନ୍ତା ବୋଲି କାଲି ବି ଭିଡିଓ ଷ୍ଟାର୍ଟ ବି କରି ନାଇଁ ପାରଲି କି ଭିଡିଓ ଦେଇ କରି ବି ନାଇଁ ପାରଲି। ତ ସେଥିର୍ଲାଗି ବୋଲି ଆଜି ମୁଇଁ ଫେର୍ କଣ୍ଟିନ୍ୟୁ କରିଛେଁ ଭିଡିଓକେ। ଚାଲୁନ୍, ଇଟା ସବୁ ଭରିଥିଲି, ଫେର୍ କାହିଁ ଖୁଲୁଛ? କାହିଁ ଖୁଲୁଛ? କାହିଁ ଖୁଲୁଛ? ଚାଲ ଯିମା, ଚାଲ, ଚାଲ, ଚାଲ। ମେହେନ୍ଦି ମୁନ୍ଦା ନାଇଁ, ନାଇଁ, ନାଇଁ। ଚାଲ, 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 ଦାଦା ପିଟିବେ। ଚାଲ। ତୋରଟା, ତୋରଟା ଧନ। ସେ ବୋଲଛେ ମୋରଟା ଆଉ ସେ ବୋଲୁଛେ ମୋରଟା। ହାଉ ହାଉ ହେଇଯାଇଛୁ। ସମସ୍ତେ ଖାଲି ହାଉ ହଉଛନ୍, ସିନ୍ଦୁର ଯାକ ମାଖୁଛନ୍ ମୁହେଁ। ଆଉ ଯାହାକେ ଦେଖବ ନେ, ସେମାନେ କହିବେ ହାଉ ହାଉ ହେଇଛୁଁ, ହାଉ ହେଇଛୁଁ। ସିନ୍ଦୁର ପକେଇ ଦଉଛନ୍, ସିନ୍ଦୁର ମାନେ ମୁହେଁ ମାଖି ପକଉଛନ୍। ଆଉ ଚାଲୁନ୍, ଭିଡିଓଟା କଣ୍ଟିନ୍ୟୁ କରୁଛନ୍। ହଁ, ହଁ, ଆଉ ଫୁକିଦେମି, ଫୁକିଦେମି, ଫୁକିଦେମି। ଚାଲ, ଚାଲ, ଯିମା, ଚାଲ। ଖଣ୍ଡିଆ ହେଇଛି, ହାଉ ହେଇଛି, ରକ୍ତ ବାହାରୁଛି। କାଣା ଏଟା? ଏଟା ହାଉ ହେଇଛି, ରକ୍ତ ବାହାରୁଛି। ହଁ, ରକ୍ତ ବାହାରୁଛି। ଏଟା ନାଇଁ, ପାଠ ପଢ଼ିବ ମାମୁ, ପାଠ ପଢ଼ିବ। ମାମା। ମାଉ। ମାମା ପାଠ କରା। ହଁ? ମାମା ପାଠ ବାବା। ପାଠ ପଢ଼ବା, ମାମା ପାଠ ପଢ଼ବା। ତ ଇଟା ମୁଇଁ ବସିଛେଁ ଆଉ ମୋର୍ ଭଞ୍ଜା ବହେ ଦେଖୁନ୍ କାଟୁଛନ୍ ଶାଗ୍, ମାଖନ୍ ବାଇଗନ୍ ଦେଇ ସାରିଲେନ। ଇଟା ହଉଛେ ମୂଲା ଶାଗ୍। ମୂଲା ଶାଗ୍ ଦାଏଲ୍ ହେଇଯିବା ଜଲ୍ଦି, ତାପରେ ଆମର୍ ଖାନା ପିନା ଆରମ୍ଭ ହେଇଯିବା। ତ ବାସି ପଖାଲର୍ କଥା କହୁଛେଁ। ଆଉ ଇଟା ଆଲୁ ଆର୍ ପୋଟଲ୍କେ କାଟୁଛନ୍, ଆଲୁ ପୋଟଲ୍କେ ଗୁଟା ଗୁଟା ତାମାନେ ଧୁଇକରି କାଟୁଛନ୍। ଏନ୍ତା କାଟି ବାଛିକି ଥୁଇ ଦେସୁଁ ଆଉ ଦାଏଲ୍ ଟିକେ ବସିଥିସି, ତାପରେ ଆମେ ଖାଇ ଯାଏସୁଁ ନିଆ ନୁଇ ଜାଲି କରି। ତ ଆଜି ଟିକେ ଡେରି, ଆଜି ଟିକେ କାଣା ଡେରି ନାଇଁ, ତାମାନେ ଆରମ୍ଭ କରିଛେଁ ବଢ଼େ ପୁରୁ, ହେଲେ ଛୁଆମାନଙ୍କର୍ ଲାଗି ଆଜି ଆରମ୍ଭ କରିଛେଁ, ଯେନ୍ଟା କି ସେ ମୋର୍ ନାତି ଆସ୍ଲେ 11-12 ବଜେ ସେ ଭାତ୍ ଖାଏବା। ତ ଟିକେ ତାହାକେ ହରବର, ଫେର୍ ବି ସେ ଜାଣା ଜାଣା ଖାଇଦେସି ନ, ଇଆଡ଼ୁ ସିଆଡ଼ୁ ଟିକେ ଖାଏସି 12 ବଜେ ତକ୍। ତ 12 ବଜେ ତକ୍ ରହେବା, ନାଇହେଲେ ସେ ଝୁମରି ଯାଏସି। ସେଥିର୍ଲାଗି ବୋଲି ମତେ ଜଲ୍ଦି ଟିକେ ରାନ୍ଧବାର୍ ଅଛେ। ତ ମୁଇଁ ଇଟା ରାନ୍ଧବାରେ ଲାଗି ପଡ଼ିଛେଁ। ଏଇଟା ମୋର୍ ଭଞ୍ଜା ବହ ସବୁ ଜିନିଷ୍କେ କାଟୁଛନ୍। ତାପରେ ଦେଖୁନ୍, ଇଆଡ଼େ ମୁଇଁ ନିଆଁ ନୁ ବି ଜାଲି କରି ନେ ଚାଉଲ୍ ବି ଲଗେଇ ସାରଲୁନ। ତ ନିଆଁ ଜାଲି କରି ହିଁ ଭାତ୍ ଯଦି ରାନ୍ଧବ ତ ଜଲ୍ଦି ହେଇଯାଏସି। ତ ସେଥିର୍ଲାଗି ବୋଲିକରି ଭିତରେ ଟିକେ ଆମେ ଜିନିଷ୍ ଦେଖିକରି ଯେନ୍ ଜିନିଷ୍ ଯେନ୍ତା ଟାଇମ୍ ଲାଗ୍ବା ହେନ୍ତା ଲଗେଇ ଦେଇକରି ଆମେ ଖାଇ ପିଇ ଯାଏସୁଁ। ନାଇଁ ହେଲେ ଖାଇ ବି ନାଇଁ ହୁଏ। ଦେଖୁନ୍, ଦିନ ଇଟା ସରା ଖାଇମି, ସେଟା ସରଲେ ଖାଇମି ବୋଲୁଥିବ ତ ଦିନର୍ 11-12 ବି ବାଜିଯିବା। ତ ସେନ୍ତା ହେଇଛେ। ଇଟା ଦେଖୁନ୍, ମୁଇଁ ଭାତ୍ ଟିକେ ଘାଣ୍ଟି କରି ଆସ୍ଲି। ତାପରେ ଇଟା ମୁଇଁ ପୁଟଲ୍କେ ସନ୍ତୁଲି ଦେମି। ଜାନିଛନ୍ ତ ଆମର୍ ଘରେ ଭଜା ହିଁ ନାଇଁ ହୁଏ, ତ ଏନ୍ତା କରି ଆମେ ଭାଜ୍ସୁଁ ଆର୍ ଖାଏସୁଁ। ଯେବେ ବି ମନ୍ ଲାଗ୍ବା ନେ ଏନ୍ତା କଡ଼େଇରେ ରାନ୍ଧିକରି ଆଲୁ ଆଉ ପୁଟଲ୍ କି ଜାଣା ବି ହଉ, ଗୁଆଁସେଁ ବି ହେନ୍ତା ଜିନିଷ୍ ମାନେ ବେଶୀ ହେସି ନା, ସେଥିର୍ଲାଗି ବୋଲି ଆମେ ଏନ୍ତା କରି କଡ଼େଇରେ ସନ୍ତୁଲି ଦେସୁଁ। ନାଇଁ ହେଲେ ଫଡ଼ା ଫଡ଼ା କରି କେତେ ଭାଜ୍ବ? ରାତିରେ ମୁଇଁ ଭାଜିଥିଲି। ଯେନ୍ ମାନେ ମାଂସ ଖାଇଲେ ସେମାନେ ମାଂସ ଖାଇଲେ, ବାକି ଆମେ ଯେତେ ଲୋକ୍ ନାଇଁ ଖାଏ ଆମେ ଦାଏଲ୍ ତରକାରୀ ଆରୁ ଭଜା କରି ଖାଏଲୁ। ତ ହେନ୍ତା ଦୁଇ ଚାର୍ ଲୋକ୍ ନାଇଁ ଖାଏଲେ ହେନ୍ତାଟା ମାନେ କରିହେସି, ଆର୍ ସମସ୍ତଙ୍କର୍ ଲାଗି କେତେବେଲେ ବି ଭାଜି ନି ହୁଏ। ଯଦି ଭଜା ଭାଜ୍ବ ତ ପୁରା ଠିଆଡ଼ି ହେଇକରି ଅଥା ହେଇଯିବ, ଆର୍ ଭାଜ୍ଲେ ନାଇଁ ବି ହୁଏ, କେନ୍ତା ନାଇଁ ହୁଏ କିଜାନେ ବି ସେଟା। କେତେବେଲେ ଛୁଆମାନେ ବି ଖାଇ ଦଉଥିବେ ଫୋଡ଼େ ଫୋଡ଼େ ଭାଜ୍ଲା ବେଲେ, କେତେବେଲେ ବଡ଼୍ ଲୁକେ ବି ଖାଇଦେବେ କେତେବେଲେ, ତ ହେନ୍ତା ହଉଥିସି। ହେଥିର୍ଲାଗି ଆମେ ଭଜା ପ୍ରାୟ ନାଇଁ ଭାଜୁଁ, ଏନ୍ତା କରି ଇଟା ସନ୍ତଲା ତାର୍ମାନେ କରିଦେସୁଁ। ଦେଖୁନ୍, ଆଲୁ ପୁଟଲ୍ର ମୋର୍ ସନ୍ତଲାର ରେସିପି ଦେଖୁନ୍, ଆଉ ପୁରା ଫ୍ରେଶ୍ ଫ୍ରେଶ୍ର ପୁଟଲ୍। ମତେ ଏନ୍ତା ପୁଟଲ୍ ହେଇଥିବା ଆଉ ଭାଜ୍ଲେ ବହୁତ୍ ବଢ଼ିଆ ଲାଗ୍ସି ମସଲା ଦେଇକରି। ତ ମୁଇଁ କେତେ ଦିନୁ ଭାବିଥିଲି ଭାଜ୍ମି ଭାଜ୍ମି ବୋଲିକରି, ଆଉ କେତେବେଲେ ନାଇଁ ହଉଥାଇ। ତ ଇଟା ସେ ମୋର୍ ଭଞ୍ଜା ଫେର୍ ମାର୍କେଟ୍ ଯାଇଥିଲେ ନେ, ପୁରା ଫ୍ରେଶ୍ ଫ୍ରେଶ୍ ମାଲ୍ ଆନସନ୍ ମୋର୍ ଭଞ୍ଜା ଗଲେ, ସତ୍ କହେବାର୍କେ ଗଲେ। ପିଲାମାନେ ଦେଖିବେ ତ ଟିକେ ଯେତେ ବି ଦାମ୍ ହେଇଥାଉ, ସେମାନେ ପୁରା ଫ୍ରେଶ୍ ମାଲ୍ ଧରିକିରି ଆସ୍ବେ। ତ ଦେଖୁନ୍, ଭାଜି ହେଇଗଲାନ। ଆର୍ ସବୁଦିନ ସେମାନେ ହେନ୍ତା ମାଲ୍ ହିଁ ଆନ୍ବେ, ସଖାଲୁ ଆନ୍ବେ, ଦାମିକିଆ ଜିନିଷ୍ ବି ଆନ୍ବେ, ସବୁ ଜିନିଷ୍ ରହେବା ବି, 8 ଦିନ୍ 7 ଦିନ୍ ରହେସି ବି। ଯେନ୍ ଜିନିଷ୍ ମାନେ ଆନ୍ବେ ହେନ୍ତା ଖରାପ୍ ନି ହୁଏ କି ପୁକ୍ କିମ୍ବା କି କିରିଙ୍ଗା ବି ନାଇଁ ହେଇଥାନ୍, ହେନ୍ତା ତାର୍ ମାନେ ଜିନିଷ୍ ମାନେ ଆନ୍ବେ। ତ ଦେଖୁନ୍, ମୁଇଁ ଆଲୁ ପୁଟଲ୍ ମୋର୍ ଟିକେ ହେଇ ଆସ୍ଲାନ। ତାପରେ ଦେଖୁନ୍, ମୁଇଁ ଦେଇ ଦଉଛେଁ ମସଲା, ଆଉ ମସଲା ମୁଇଁ ବାଟ୍ଲାଟା ଦେଇଛେଁ। ମତେ ଭଲ୍ ଲାଗ୍ସି ଏନ୍ତା ଅଦା, ଲେସୁନ୍ ଆଉ ଜିରା ବାଟିକି ଦେଲେ। ତ ମୁଇଁ ବାଟି ପକେଇଛେଁ ଆର୍ ଦେଇଛେଁ। ଏନ୍ତା କରିଥିବ ଆର୍ ଆମିଲ୍ ତୁନ୍ ରାନ୍ଧିଥିବ ତ ବହୁତ୍ ବଢ଼ିଆ ଲାଗ୍ସି, ଘାମର୍ ଲାଗ୍ସି। କାଁ କରବ, ହେଲେ ଖାଇ ବି ନାଇଁ ହୁଏ। ଖାଇ ନାଇଁ ହୁଏ, କାଣା କରବ ତ ଖାଏବ, ସେଥିର୍ଲାଗି ବୋଲି କଧରା ଲାଗ୍ସି ଫେରି ସେ ଆମିଲ୍ ତୁନ୍କେ ରାନ୍ଧି ଯିବାର୍କେ। ଇଟା ଦେଖୁନ୍, ମୁଇଁ ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ, ନୁନ୍ ଯେତ୍କି ଲାଗ୍ବା ସେତ୍କି ମୁଇଁ ଦେଇ ଦେଇଛେଁ। ବାକିଟା ତ ରନ୍ଧା ସର୍ଲାନ, ଇଟା ଶାଗ୍ ଆଉ ଦାଏଲ୍ ହେଲାନ। ଆଉ ବି କାଣା କାଣା ହେବା ଯେ କିଜାନେ। ଇ ଶନିବାରଟା ତ ସେଥିର୍ଲାଗି ବି ଅଏଁସା ଟିକେ ନାଇଁ ଖାନ୍। ଆର୍ ନାଇଁ ଖାନ୍ ବେଲେ ବି ନାଇଁ ହୁଏ, କେତେବେଲେ ବି କେନ୍ ଛୁଆ ମନ୍ କରା ବେଲେ ସେମାନେ ତ ବନେଇ ବୁନା ଦେସନ୍ ଆଉ ଖାଏସନ୍ ବି। ତ ଦେଖୁନ୍, ମୋର୍ ଆଲୁ ପୁଟଲ୍ର ଭଜା, ମୁଇଁ ଏନ୍ତା କରି ମୋର୍ ଭଜାକେ ଭାଜ୍ସି। ଆର୍ ଏନ୍ତା କରି ମୁଇଁ ସବୁ ଭଜା ଭାଜ୍ସି। ମୋର୍ ମସଲା ଦେବାଟା ପଛେ। ପ୍ରାୟ ଲୋକ୍ ଦେଖିବେ ତ ଆଘୁ ମସଲା ମୁସଲି ଦେଇକି ତାପରେ ଆଲୁ ପୁଟଲ୍କେ ଦେଇକରି ଭାଜ୍ସନ୍। ବାକି ମୁଇଁ ଆଲୁ ପୁଟଲ୍ ଟିକେ ତେଲ୍ରେ ସିଝି ସାର୍ବା ତାପରେ ଯାଇକିରି ମୁଇଁ ମସଲା ଦେସି। ତ ବତାବେ ଆପଣମାନଙ୍କୁ କେନ୍ତା ଲାଗ୍ଲା ଯେ ମୋର୍ ଭଜା ଭାଜ୍ବାଟା, କମେଣ୍ଟ ବକ୍ସରେ ଜଣାବେ। ତ ଆପଣମାନେ କେନ୍ତା କରସନ୍ ଯେ କହେବେ, ଆଉ ମୁଇଁ ତ ଏନ୍ତା କରସିଁ। ଭିଡିଓଟା ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି। ଚାଲୁନ୍, ଭଜା ଆମର୍ ବି ରେଡ଼ି ହେଇଗଲାନ। ଛୁଆମାନେ ବି ଏତେବେଲେ ଇଟା ଆସ୍ବାର୍ ଟାଇମ୍ ବି ହେଇଗଲାନ। କାଣା କି ସେମାନେ ଦେଖୁନ୍ 1:30 ବଜେ ଆଉଛନ୍, ତ ମତେ 1:30 ବଜେ ତକ୍ ବି ରାନ୍ଧବାର୍, ମତେ 12 ବଜେ ତକ୍ ସାର୍ବାର୍ ଥିସି। ଆର୍ ଯଦି ଇଆଡ଼େ ରାନ୍ଧି ଆସ୍ଲି ତ ସିଆଡ଼େ ସିଲେଇ ବି ନାଇଁ ଯାଇପାରେ। ଯଦି 11 ବଜେ ରାନ୍ଧି ସାର୍ମି ତ ସେଦିନ ସିଲାସି ଘଣ୍ଟେ ହେଲେ 12 ବଜେ ତକ୍, 12:30 ବଜେ ତକ୍ ସିଲାସି। ହେଲେ ନାଇଁ ହେବା, ଆଜି ନାଇଁ ହେବାନ। କାଁ ହେଲା କି ଛୁଆମାନେ ଦେଖୁନ୍ ଅଛନ୍ ଘରେ, ତ ତାହାଙ୍କୁ ବି ଦେଖବାର୍ କେ ହଉଛେ ଟିକେ। ନାଇଁହେଲେ ତ ଜାନିଛନ୍ ମାର୍ ଧର୍ ଛୋଟ୍ ଛୋଟ୍ ଛୁଆମାନେ ନା, ସେଥିର୍ଲାଗି ବି ମାର୍ ଧର୍। ତ ମୋର୍ ଭଜା ଦେଖୁନ୍ ହେଇଗଲାନ। ଆଉ କୋରିଏ ହେଇଥିଲା, ଭାଜି ଦେଲାକେ ଦେଖୁନ୍ କେତେ କମ୍ ହେଇଛେ। ଆର୍ ଛୁଆମାନେ ତ ପୁଟଲ୍ କେ ନାଇଁ ଖାନ୍, ସେମାନେ ଆଲୁ ଖାଲି ଖାଏମୁ ବଲସନ୍। ତ ଛୁଆମାନେ ଆଲୁ ଖାଏବେ, ବାକି ଲୋକ୍ ପୁଟଲ୍ ଖାଏବେ। ଆଉ ଇଟା ଦେଖୁନ୍ ମୁଇଁ ଦେଇଛେଁ ଆମଚୁର୍ ପାଉଡ଼ର୍ ଟିକେ, ଆପଣମାନେ ବି ଟିକେ ଦେବେ ହେନ୍ତା, ବହୁତ ବଢ଼ିଆ ଲାଗ୍ସି ଭଜାରେ ଦେଲେ। ଆଉ ଆଲୁ ଭଜା ଯଦି କରବେ ନେ, ଆଲୁ ପୁରା ଲାଷ୍ଟକେ ହେଇ ସାରବା, ସିଝି ସୁଝା ସାରବା, ଆଉ ଆମଚୁର୍ ପାଉଡ଼ର୍ ଟିକେ ଦେଇଦେବେ, ବହୁତ ବଢ଼ିଆ ଲାଗ୍ସି। ଆର୍ ଆଗରୁ ନାଇଁ ଦେବେ ନ ଆମଚୁର୍ ପାଉଡ଼ର୍। ଆଗରୁ ଯଦି ଦେଲେ ନେ, ଜିନିଷ୍ ଆଉ ନାଇଁ ସିଝେ ନ, ପନିପରିବା ଆଉ ନାଇଁ ସିଝେ, ସେଟା ତାମାନେ ଯେନ୍ତା ସେ କେରାଲା ବାଗି ନାଇଁ ଟିକେ ହେନ୍ତା ହେଇଯିବା, ଆଉ ନାଇଁ ସିଝେ। ତ ଦେଖୁନ୍ ମୋର୍ ଆଲୁ ପୋଟଲ୍ ଭଜା କେନ୍ତି ସୁନ୍ଦର୍ ଦିଶଲା ଇହାଛିନି, ପୁରା କଲରଫୁଲ୍। ଆର୍ ଇଟା ହଉଛେ ଉପର୍ ବେଲା ଟାଇମ୍, ମୁଇଁ ବାରିଆଡ଼କେ କପଡ଼ା ଉଲି ଗଲା ବେଲେ ନେ, ତ ଇଟା ଦେଖୁନ୍ ମିଲ୍କି ମୋର୍ ଆଗେ ଆଗେ ଯାଇକରି ପୁରା କୁଆଁ ଠାନେ ଫିଟ୍ ହେଇଯାଇଛେ। ଆଉ କୁଆଁକେ ସେ ଡୁଙ୍ଗୁଛେ, ଖାଲି କଇଁଛ ପଟି ଅଛେ ତ ସେ କଇଁଛକେ ଖାଲି ଦେଖୁଛେ ନ। ହେଲେ ବାରିଆଡ଼େ ଇହାଛିନି ଆର୍ କିହେ ବି ନାଇଁ ଯିବାର୍ ନ। ବର୍ଷା ମାସ୍ ହେଲେ କିହେ ବି ନାଇଁ ଯାନ୍, ଆର୍ କିହେ ନାଇଁ ନ ବାରିଆଡ଼େ। ଆର୍ ହେ କୁଟ୍ରି ଯେନ୍ ଗେଟ୍ଟା ଦିଶୁଛେ ନେ, ହେଟା ହାଡ଼େ ରାସ୍ତା ମେଲା ହେଇଛେ। ତ ହେନେ ଲୋକମାନେ ଅଛନ୍, ତ କାମ୍ କରୁଛନ୍, ତ ସେମାନେ ଆର୍ ଥୋଡ଼େ ଦେଖିପାରବେ କି ନାଇଁ ଦେଖିପାରନ୍, ବାକି ହେନେ ସେମାନେ ଅଛନ୍। ସବୁ ତାମାନେ ଯେନ୍ ମୂର୍ତ୍ତି ମାନେ ରଖିଛନ୍, ହେଟା ସବୁ ଅଛେ। ଆର୍ ଗେଟ୍ ମେଲା ହେଇଛେ ନ ସବୁବେଲେ, ଦିନ୍ ରାତ୍, ରାତି ବି ମେଲା ହେଇଥିସି, ହେନ୍ତା କିଛି ନାଇନ। ବାକି କାଁ କରବ, ଛୁଆ ଲୋକ୍ ନା, ତାହାକେ ନାଇଁ ଦେଖି ପାରଲେ ପଡ଼ିଯିବା। ତ ଏଇଟା ଆଉଛନ୍, ଇନେ ଥିଲେ ବାକି, ସେମାନେ ମାଜା ତୁଲୁଥିଲେ କାଁ ସେ ପିଲାମାନେ, ତ ପଚରଉଥିଲେ ମାଜା ତୁଲମୁ କାଁ ବୋଲିକରି, ତ ହଁ ବୋଇଲି ମୁଇଁ, ତ ତୁଲ ଖ ବୋଲିକେ ସେମାନେ ତୁଲୁଥିଲେ। ସବୁ ମାଜା ମାନଙ୍କୁ କାଣା ଟିକେ ଟିକେ ପୋକ୍ ଲାଗିଲେନ, ତ ସେଟା ସେମାନେ ଖାଇଦେଲେ ଫେର୍ ନୂଆଟି ମାଜା ହେବାନ। ତ ଆଉ ଦିନେ ବେଲେ ବି ଦେଖୁନ୍ ମାଗିବେ ଯେ କାଣା ନାଇଁ ବଲବ କାଁ, ତ ଖାଉନ୍ ସେମାନେ, ହେନ୍ତେ ତ ପଡ଼ିଯାଉଛି। ଆଉ ଏଇଟା ମିଲ୍କି ଦେଖୁନ୍ ମୋର୍ କ୍ୟାମେରା ଦେଖିକରି ବାଏ ବାଏ ଟାଟା କଲାନ ଏତେ ବେଲୁ। ତ ଇହାଦେ ଟାଇମ୍ ହେଲାନ 4, ଆଉ ନାଧିଆ ଘରେ ଗଲେନ। ଆମର୍ ରନ୍ଧାବଢ଼ା ବି ଷ୍ଟାର୍ଟ ହେଇଗଲାନ, ଅଧାତିଆ ସରଲାନ। ଆଉ ମିଲ୍କି ଦେଖୁନ୍ ମୋର୍ ସାଙ୍ଗେ ବାରିଆଡ଼କେ ଆଇଛେ। ଆଉ ଦେଖିବେ ପୋଟଲ୍ ଆଲୁ ଭଜାର ରେସିପି। ଯଦି ଟିକେ ବି ଯଦି ଭିଡ଼ିଓଟା ମୋର୍ ଭଲ୍ ଲାଗଲା ତ ଲାଇକ୍ ଟିକେ, ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ। ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର।